ଦଉଛେ ମାମା, ଦେ, ଦେ, ଧର, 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 ଆ ଧର, ଆ ଧର। ହଁ। କାହିଁ ଏନ୍ତା କରୁଛୁ ବେଟା? ଛି, ଛି। ଆ ଦେଖ, ଇଆଡ଼େ ଦେଖ, ଇଆଡ଼େ ଦେଖ। ଦେଖୁଛ? ହେନ୍ତା କରସନ୍। ଧର, ଧର, ଧର। କେନ୍ତା ଖାଇବାରଟା ମାଗୁଛେ ଦେଖୁଛନ୍ ତ। ଦଉଛେଁ ବେଟା, କାହିଁ ହରବରଉଛ? ଧର, ଧର, ଧର। କାଣା ଦେଖୁଛ? ମୁଇଁ ଖାଇଦେମି। ମୁଇଁ ଖାଇଲି। ମୁଇଁ ଖାଉଛେ। କେନ୍ତା କାନ୍ଦୁଛେ ଦେଖ ନାଇଁ ତେଲେ। ମୁଇଁ ଖାଇଦେମି। ଆ ଦେ। ହଁ, ଦଉଛେ, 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 ଦଉଛେ। ଆ ଦଉଛେ, ହଁ, ହେଲା ଗୋ। ମୁଇଁ ଖାଇଲି। ହଁ, ଧର, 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 ଧର। ନା, ନା, ସରିଗଲା। ନା, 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 ସରିଗଲା, ସରିଗଲା। ନା, ନା, ମାମାମ୍ ସରିଗଲା। ଅଛେ, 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 ଦଉଛେଁ, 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 ହରବର ନି ବେଟା। ଆ ଦେ, ଦଉଛେଁ, ଦଉଛେଁ, ଧର, ଧର, ଆଗୋ ଧର, ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ କାନ୍ଦ, ଧର। କେନ୍ତା ରୁଷୁଛେ ଦେଖ ରୋହାନ, ରୋହାନ କେନ୍ତା ରୁଷୁଛେ ଦେଖ, ଖାଇବାଟା ନାଇଁ ଦେଲେ। ହଁ, ଧର ଗୋ ବେଟା, ଧର ଗୋ, ସୁନା ବେଟା, ଧର ଗୋ। ଧର, ଧର ବେଟା, ଧର। ହେଲା, ହେଲା। ନା, ନା, ସରିଗଲା ବେଟା, ସରିଗଲା। ମାମା, ସରିଗଲା। ସରିଗଲା, ଧର।